ଜୁହାର, ମୁଇଁ ରୋଜିଷ୍ମା, ଆଉ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ଗୁଟେ ମୋର୍ ଥଟ୍ ସେୟାର କରବାର୍ ଲାଗି ଯାଉଛେଁ। ହୁଏତ ଆପଣମାନେ ମତେ ପହେଲା ଥର ଦେଖୁଥିବେ, ଆଉ ଯଦି ଦେଖିଛନ୍ ବେଲେ ବି ମତେ କଥା କହେବାର୍ ନାଇଁ ଦେଖିଥିବେ। କାଁ ହେଲା ଯେ କି ମୁଇଁ ପହେଲା ଥର ଏଇ ଭିଡ଼ିଓଟା ପୋଷ୍ଟ କରବାର୍ ଲାଗି ଯାଉଛେଁ। ଆଉ ଭିଡ଼ିଓ ଷ୍ଟାର୍ଟ କରବାର୍ ଆଗରୁ ମୁଇଁ ଗୁଟେ ଡିସକ୍ଲେମର୍ ଦେବାର୍କେ ଚାହେମି ଯେ ମତେ ଗଛ୍ ଖୁଡ଼ର ଜୁଏଲାରୀ ପିନ୍ଧବାର୍ ଲାଗି ବହୁତ ଭଲ୍ ଲାଗ୍ସି। ସେଟା ତୁଲସୀ ହେଇଥାଉ କି ବାଉଁଶ୍ ହେଇଥାଉ କି ଆମ୍ ହେଇଥାଉ, କିଛି ବି ହେଇଥାଉ, ମତେ ନେଚର୍ରୁ ଯେନ୍ ଜିନିଷ୍ ମାନେ ମିଲ୍ସି, ତାର୍ ଜୁଏଲାରୀ ପିନ୍ଧବାର୍ ଲାଗି ବହୁତ ପସନ୍ଦ ଲାଗ୍ସି। ତ ମୋର୍ ଜୁଏଲାରୀ ସାଙ୍ଗେ ମୋର୍ କଥାକେ ଲିଙ୍କ୍ ନାଇଁ କରବେ, ତାର୍ ଲାଗି ମୁଇଁ ପହେଲାରୁ ଅନୁରୋଧ କରମି ଆପଣମାନଙ୍କୁ। ମୁଇଁ 6 ମାସ୍ ଆଗରୁ ଗୁଟେ ବହି ପାଇଥିଲି ମୋର୍ ବାପାଙ୍କ ଠାନୁ। ମୁଇଁ ତାହାକୁ କହିଥିଲି କି ମତେ ଇ ବହିଟା ଦରକାର ବାପା, ମତେ ଟିକେ ଆଣିକି ଦେବେ ବୋଲିକରି, ଆଉ ସେ ମତେ ଦେଇଥିଲେ। କିନ୍ତୁ ମୋର୍ ପାଖେ ସମୟର ଅଭାବ ଲାଗି ମୁଇଁ ସେ ବହିଟାକେ ପଢ଼ି ନାଇଁ ପାରିଥି। ମୋର୍ କିଛିଟା କମ୍ପିଟେଟିଭ୍ ଏକ୍ଜାମ୍ ଥିଲା, ଆଉ ତାର୍ ପରେ କିଛି ଜିନିଷ୍ରେ ମୁଇଁ ମେଣ୍ଟାଲି ଟିକେ ଏଙ୍ଗେଜ୍ ରହିଯାଇଥିଲି। ତ ଇହାଦେ ମୋର୍ ପାଖେ ଟାଇମ୍ ଅଛେ, ମୁଇଁ କହେମି just because of my unemployment। ତ ମୁଇଁ ଆମର୍ ଦେଶ୍ର ଗୁଟେ ଟପ୍ ୟୁନିଭର୍ସିଟି ଜବାହରଲାଲ ନେହେରୁ ୟୁନିଭର୍ସିଟିରୁ ପୋଷ୍ଟ ଗ୍ରାଜୁଏସନ୍ କରିଛେଁ, ଆଉ ତାର୍ ବାବଜୁଦ୍ ବି ମୁଇଁ ଅନଏମ୍ପ୍ଲୟମେଣ୍ଟ ଅଛେଁ। ମେ ବି ମୋର୍ ଏଜ୍ ନାଇଁ ହେବାର୍ ତେଲ୍, I don't know why। କାଁ ହେଲା ଯେ ମୁଇଁ ନାଇଁ ଜାନି। ମୁଇଁ ତ ପୋଷ୍ଟ ଗ୍ରାଜୁଏସନ୍ କଲିନ, ଫିର୍ ବି ମୋର୍ ଏଜ୍ ନାଇଁ ହେବାର୍ ତେଲ୍ କାଁ ହେଲା କହୁଛେଁ ନାଇଁ ଜାନି। କାଁ ହେଲା ଯେ କି ମେ ବି ଆମର୍ ଦେଶ୍ରେ 30ରୁ 35 ବରଷ୍ ଭିତରେ ହିଁ ଚାକିରି କରସନ୍। ତ ଛାଡ଼ ସେ କଥା, ଜାଣା ବି ହଉ। ଇହାଦେ ମୁଇଁ ଭାବସି କି ମୋର୍ ଟାଇମ୍ ଏ କି ମୁଇଁ ଡିଫରେଣ୍ଟ ଡାଇମେନସନ୍ରୁ ଭାବମି, ଡିଫରେଣ୍ଟ ଆସ୍ପେକ୍ଟରୁ ଭାବମି, ଡିଫରେଣ୍ଟ ଚିନ୍ତାଧାରାକେ ଆକ୍ୱାୟାର କରମି, ଆଉ ବହୁତ କଥା ଅଛେ। ତ ଯେନ୍ ବୁକ୍ର କଥା କହୁଛେଁ ମୁଇଁ, ସେଟା ହଉଛେ ମନୁସ୍ମୃତି ବା ମନୁ ସଂହିତା। ଜେଏନ୍ୟୁରେ ରହେଲା ସମୟରେ ମୁଇଁ ବହୁତଟି କିଛି ଜିନିଷ୍ ଜାନବାର୍ ଲାଗି ପାଇଥିଲି। ସେଥିର୍ ଭିତରୁ ହଉଛେ ମନୁସ୍ମୃତି ଗୁଟେ। ବହୁତଟି ଷ୍ଟୁଡେଣ୍ଟ ୟୁନିଅନ୍ର ଯେତେବେଲେ କଲେକ୍ଟିଭ୍ ପାର୍ଟିଜ୍ ମାନେ ଯେତେବେଲେ କେନ୍ କଥାକେ ନେଇକରି ପ୍ରୋଟେଷ୍ଟ କରୁଥିଲେ, କେନ୍ କଥା ରଖବାର୍ ଲାଗି ଚାହୁଁଥିଲେ କିଛି ସାମ୍ନାରେ, ତ ବେସିକାଲି ସେମାନେ ମନୁସ୍ମୃତିର ଦହନ କରୁଥିଲେ କି ମନୁସ୍ମୃତି ଜାଲୁଥିଲେ କି ମନୁବାଦକେ ସପୋର୍ଟ ନାଇଁ କରୁଥିଲେ ବିଲକୁଲ ବି। ତ ମୋର୍ ଦିମାଗରେ ସବୁବେଲେ ଇ କଥା ଆସେ କି ମନୁସ୍ମୃତିରେ ଏନ୍ତା କାଣା ଅଛେ ଯେନ୍ଟା କି ଏତେ ହିସାବରେ ମାନେ ଭର୍ତ୍ସନା ସହୁଛେ ସମାଜରୁ, ଯେନ୍ଟା କି ହିନ୍ଦୁ ସମାଜର ମାନେ କହେମା କି ଆମେ ଗୁଟେ ନୀତି ନିୟମ କାନୁନ ଅଛେ ସେ ଜିନିଷ୍ରେ, ଯେନ୍ଟା କି ଇଂରେଜ ମାନେ ବି ସେ ଜିନିଷ୍କେ ତଥ୍ୟ ହିସାବେ ନେଇକରି ସେ ନିୟମଟା ଇମ୍ପୋଜ୍ କରୁଥିଲେ ହିନ୍ଦୁମାନଙ୍କର ଉପରେ ମନୁସ୍ମୃତିର। ତ ମୁଇଁ ଗୁଟେ ଷ୍ଟୁଡେଣ୍ଟ ହିଷ୍ଟ୍ରି ବ୍ୟାକଗ୍ରାଉଣ୍ଡର, ତ ମୁଇଁ କଥାକେ ଟିକେ ହିଷ୍ଟୋରିକାଲି ଇଣ୍ଟରପ୍ରିଟ୍ କରବାର୍କେ ଚାହେମି। ତ ଯେନ୍ କ୍ୟୁରିଓସିଟିଟା ମୋର୍ ମାଇଣ୍ଡରେ ହେଲା, ସେ ଜିନିଷ୍କେ ନେଇକରି ମୁଇଁ ଇ ବହିକେ ପଢ଼ବାର୍ ଲାଗି ଚାହୁଁଛେଁ, ଯେହେତୁ ମୋର୍ ପାଖେ ଇହାଦେ ଟାଇମ୍ ଅଛେ। ତ ମୁଇଁ ଆଏସି ଗୁଟେ ଦଲିତ ବ୍ୟାକଗ୍ରାଉଣ୍ଡରୁ, 2 ନମ୍ବର ପଏଣ୍ଟ ଏଇଟା। ଓ ପହେଲା ପଏଣ୍ଟ ଏଇଟା ହେଲା କି ମୁଇଁ ଗୁଟେ ନାରୀ ଏ। ତ ନାରୀର ସ୍ଥିତି ସମାଜରେ କାଣା ଏ, ଦଲିତ ସମାଜର ସ୍ଥିତି ସମାଜରେ କାଣା ଏ, ସେ ଜିନିଷ୍କେ ଜାନବାର୍ ଲାଗି ହୁଏତ ପହେଲା ମତେ ମୋର୍ ମୂଲ୍କେ ଜାନବାର୍କେ ପଡ଼ବା। ଓ ସେ ମୂଲ୍ ଜାନବାର୍ ଲାଗି ମତେ ହୁଏତ ପଢ଼ବାର୍କେ ପଡ଼ବା। ଆଉ ମୁଇଁ ଏନ୍ତା ଟୁକେଲ୍ ଏ ଯେ କି ବିନା ପଢ଼ିକରି, ବିନା ଏଭିଡେନ୍ସରେ କିଛି କଥା କହେବାର୍ଟା ମତେ ଭଲ୍ ନାଇଁ ଲାଗେ। ତ ଆପଣମାନେ ବି ଯଦି ଇଣ୍ଟରେଷ୍ଟେଡ୍ ଅଛନ୍ କି କାଣା ସବୁ ଜିନିଷ୍ ଅଛେ ଇ ମନୁ ସଂହିତାରେ, ଯେନ୍ଟା କି ବାବା ସାହେବ୍ ନିଜେ ଜଲେଇଥିଲେ ତାକର୍ ହାତେ, ଆମର୍ ବାବା ସାହେବ୍, ତ ସେ ଜିନିଷ୍କେ ଜାନବାର୍ ଲାଗି ମୁଇଁ ପଢ଼ବାର୍କେ ଯାଉଛେଁ ଇ ବହିଟା। ତ ଆପଣମାନେ ବି ଯଦି ଇଣ୍ଟରେଷ୍ଟେଡ୍ ଅଛନ୍, ତ ମୋର୍ ସାଙ୍ଗେ ଯୁଡ଼ି କରି ରହେବେ। I will definitely going to review this book. ତ thank you so much.